ମର୍ଣ୍ଣିଂ ଫ୍ରେଣ୍ଡସ୍। ଆଉ ଆମେ ଏଇଟା ସକାଳୁ ସକାଳୁ ବାହାରି ଗଲୁନୁ ସମ୍ବଲପୁର। ସମ୍ବଲପୁରନୁ ଆଗକେ ଟିକେ ଯିବାର ଅଛି, ବୁର୍ଲା ଡାଇକ୍ ଆଡ଼େ ବୁଲିକି। ତ ଏଇଟା ବାହାରି ଗଲୁନୁ ଆମେ। ଟାଇମ୍ ଏଇଟା 9:30 ଆଡ଼େ ହେଇଯାଇଥିବା ନୁ। ଆଉ କୁଚିଣ୍ଡା ରାସ୍ତା। ଯେନ୍ମାନେ ତ ଏଇ ସାଇଡ଼୍ର ଆନ୍, ପାମରା, କୁସ୍ମି ଆଡ଼ ସେ, ସେମାନେ ଜାନି ପାରୁଥିବେ ଏଇଟା କେନ୍ ରାସ୍ତାଟା ଆଏ। ମୋର୍ ବହେନ୍ ବି ଆସିଛେ, ତ ତାକେ ଭାବଲୁ ସମ୍ବଲପୁର ଆଡ଼େ ବୁଲେଇକି ଆନୁ, ତ ପଲେଇ ଯାଉଛୁ। ଆଉ ସାଇଡ଼୍ ଆଡ଼େ ଦେଖି ପାରୁଥିବେ ଦୁକାନ ମାନେ ଅଛି, ମାନେ ସବୁ ପ୍ରକାର ଜିନିଷ୍ ମିଲି ଯାଇସି। କାକେ ଯଦି ମାର୍କେଟିଂ କରବାର ଅଛି କିଛି କିଛି, ତ ପଲେଇ ଆସବ କୁଚିଣ୍ଡା। ତ ଗ୍ଲାସ୍ଟା ସଫା ନି ନା, ବୁଲିକେ ଯାଇଥିଲେ, ତ ସଡନ୍ ବାହାରିଲୁ, ତ ସଫା ବି କରାନି, ତ ଭଲସେ ଦିଶବାର ବି ନି। ଆଉ ଏଇଟା ସାଇଡ଼୍ ଆଡ଼େ ଅଛି, ଲେଫ୍ଟ ସାଇଡ଼୍ରେ ଅଛି ହସ୍ପିଟାଲ, ଗଭର୍ନମେଣ୍ଟ ହସ୍ପିଟାଲ କୁଚିଣ୍ଡା। ଏନେ ସବୁ ପ୍ରକାର ସୁବିଧା। ଚାଲ, ଆଗାଡ଼ି ଯେନ୍ଟା ପଡ଼ବା ଦେଖତେ ଯିମା। ଏଇଟା ମୁଇଁ ଫାର୍ଷ୍ଟ ଟାଇମ୍ ଭଏସ୍ ଦଉଛେଁ, ସବୁବେଳେ ମ୍ୟୁଜିକ୍ ଦେଇକି ହେନ୍ତେ ହିଁ ଇଏ କରିଦେସି, କିଛି ମିଷ୍ଟେକ୍ ବି ହଉଥିବା। ତ ମୁଇଁ ଭାବଲି ଟ୍ରାଏ କରସି, ତ ଆଜ୍ ଫାଇନାଲି ଟ୍ରାଏ କରଲି କିଛି କହେବାର୍ କେ। ଆଉ ଇଟା ତ ସାତକମା ଯିବାର ରାସ୍ତାଟା ଏ। ସୁନସାନ୍ ଲାଗୁଛେ ରାସ୍ତାଟା କେନ୍ତା ଯେ, ଏତେ ଗାଡ଼ି ମଟର ବି ଆସବାର୍ ନି ଯିବାର୍ ନି। ତ ଏନୁ ଆମେ ସିଧା ଯିମୁ ସମ୍ବଲପୁର ଦିଦି ଘର୍। ଏନୁ ଦିଦି ଘରନୁ ବାହାରବେ ସମସ୍ତେ ଆଉ ସେନୁ ଯିମୁ ବୁର୍ଲା ଡାଇକ୍ ଆଡ଼େ। ଇ ସାଇଡ଼୍ର ଯେନ୍ ଯେନ୍ କିଏ ଯଦି ଭିଡ଼ିଓ ଦେଖୁଥିବ କହେବ। ଏଟା ମୁଇଁ ସୋଜ୍ ଏନ୍ତା ଭିଡ଼ିଓ ବନେଇଥିଲି, ତ ଏଡ୍ କରିଦେଇଛେଁ। ଲୋଏଡ଼ା ରାସ୍ତା। ଆଉ ଏଇଟା ଆମେ ପଳେଇ ଆସିଲୁ ଶାସନ। ତ ଆମେ ଅଲଗା ରାସ୍ତା ଆଡ଼େ ଯିସୁଁ, ବାକି ରାସ୍ତାର ସେ କାମ ସାୟଦ ଚଲୁଛେ, ତ ଆମେ ଶାସନ ବାଟୁ ପଳେଇ ଆସୁ। ବାକି ଏତେ ଟାକିକେ ଲାଗଲା, ଟ୍ରେନଟା ଏଖେନ୍ ଯାକର ବି ନୁହେଁ ଆସେ। ତ ଫାଇନାଲି ଟ୍ରେନଟା ଆସଲା, ଲୋକମାନେ ବି ବହୁତ ବେଲ୍ ୱେଟ୍ କରିଥିଲେ। ଦୁହି ସାଇଡ୍ ଦି ଅଛନ୍ ବହୁତ ଲୋକ୍। ତ ଟ୍ରେନଟା ଯାଇ ସାରଲା, ତାପରେ ଆମେ ଏଇଟା ବାହାରଲୁ। ତ କେତେ ଭିଡ଼ ରାସ୍ତାଟା ଦେଖି ପାରୁଥିବେ। ଲେଟ୍ରେ ବି ବାହାରିଛୁଁ, ଆଉ ଇଦି ଭିଡ଼ ଏତେ ଜାମ୍, ଗାଡ଼ି ମଟର ବି ଯାଇ ନି ପାରବାର୍ ଆମେ। ଆଉ ଇଦିକେ ରେଲୱେ ଫାଟକ ଛେକିଦେଲା। ତ ହଡ଼ବଡ଼ ହେଇକିନା ବି ଆମକୁ ଯାଇକି ଲାଗ୍ବା ଏଖେନ୍। ତ ଦିଦି ଘର କିଛି ଭିଡ଼ିଓ ନି କରି ହେଦିକେ ଗଲୁଟା, ତାପରେ ଏକା ସାରି ଆସ୍ଲୁ ଏ ଜିରୋ ପଏଣ୍ଟ। ତ ଇଟା ଏଣ୍ଟ୍ରି କରୁଛୁଁ। ଏ ସାମ୍ନାନେ ଅଛେ ଗାଡ଼ିଟା, ଆମ୍ବୁଲାନ୍ସ ଗାଡ଼ି ଲେଖେ ଦିଶୁଛେ। ତ ମୁଇଁ ଭାବଲି ଆମ୍ବୁଲାନ୍ସଟେ କାହିଁ ପଲେଇ ଆସ୍ଲା। ତ ପାଖ୍କେ ଯାଇକି ଦେଖିଲି, ତ ସେଟା ଟ୍ରାଭେଲର୍ସ ଗାଡ଼ି ଆଏ। ପଛଆଡ଼େ ସଭେ ମାନେ ଉଲ୍ଟୁଛନ୍, କାଣା ହେଲା କହିବେ, ଗୁଟେ ଗାଡ଼ିଟା ଆଉ ଗୁଟେ ଗାଡ଼ିକେ ଢୁସି ଦେଲା। ତ ହେନ୍ତା କିଛି ବି ନି ହେଇ ସେଠାନେ, ଟିକେ ଯାକର ହେଇଥିଲା। ଏଇଟା ଆମେ ପଲେଇ ଆସ୍ଲୁ ଭିତରକେ। ନୁ ଟିକେ ଭିଡ଼ିଓ ଟିକେ ବନେଇ ପକାଲି, ସ୍ମାଇଲ୍ ଦେଇ ଦେଇ। ସେନୁ ଇଟା ବୋଟ୍ରେ ବସ୍ଲୁ ଆଉ ଗଲୁ। ତ ଭିଉ ବାକି ପାଖୁନୁ ଆନି ପକାଲା, ସାଙ୍ଗେ ସାଙ୍ଗେ ନ ଉତରେଇଦେଲା। ଭାବୁଥିଲି ଆଉ ଥରେ ରାଉଣ୍ଡ ନେବା କେଁ କହି କରି, ବାକି ସେ ରାଉଣ୍ଡ ନେଇକି ଫିର୍ ସେ ଆସ୍ଲା ଆଉ ଉତରେଇ ଦେଲା ଆମକୁ। ତ ଆଉ ଲୋକମାନେ ବି ଥିଲେ ନା, ତ ସେମାନଙ୍କୁ ବି ବସାଲା। ତ ଭ୍ୟୁ ଦେଖିପାରୁଥିବେ କେତେ ବଢ଼ିଆ। ଯେନ୍ ଯେନ୍ ମାନେ ଜିରୋ ପଏଣ୍ଟ ନୁହେଁ ଆସ, ସମସ୍ତେ ବୁଲିକି ଯାଅ, ବଢ଼ିଆ ଲାଗ୍ବା, ଏନ୍ଜୟ କରିକି ଯିବ। ଏଇଟା ଲୋକମାନେ ସମସ୍ତେ ଠିଆ ହେଇଥିଲେ ଏଠାନେ, ଆମେ ଉତରବାକେ ସେମାନେ ବି ରେଡି ପୁରା ବସବାର୍ ଲାଗି। ପରେ ପଲେଇ ଆସ୍ଲୁ ଡାଇକ୍ ଆଡ଼େ। ଦେଖିପାରୁଥିବ କେତେ ଗାଡ଼ି ମଟର ପିକନିକ୍ ଲାଗି କେତେ ମଜା କରୁଛନ୍। ଆଉ ଆମେ ବି ହେଇ ପ୍ଲାନ୍ ବନେଇଥିଲେ ହେଇଥିତା, ବାକି ଆମର୍ ଟାଇମ୍ଟା ନି ପୁରେଇ ପାରଲୁ। ତ ଦିଦି ଘରନେ ସବୁ ରନ୍ଧା ବଢ଼ା ହେଇଥିଲା, ସେନେ ଖାଇକି ଇଆଡ଼େ ବୁଲିକି ପଲେଇ ଆସ୍ଲୁ। ଆଉ ଏଠାନେ ଆସ୍ଲୁ। ବାକି ଦେଖି ଚାହିଁକି ଯିବ, କାଣା କହୁଛେଁ ସେଟା ସମସ୍ତେ ବୁଝିପାରିଥିବ ନା, ଯେନ୍ ଯେନ୍ ମାନେ ହେଇଠାନ ରାଅ, ଯେନ୍ ଯେନ୍ ମାନେ ଯେଇଛ, ତ ଦେଖି ଚାହିଁକି ଯିବ। ଆଉ ଏଇଟା ମୋର୍ ବହେନ୍ ଭିଡ଼ିଓଟେ କେତେବେଲେ କରି ପକେଇଥିଲା କି ଜାନ, ତ ମୋବାଇଲ୍ ନେ ଦେଖିଲି ତାର୍, ଆଉ ମୁଇଁ ଆନି ପକାଲି, ମୋର୍ ଥି ଦେଇ ଦେଇଛେଁ। ଆଉ ଭିଉ ଦେଖ, ୱାଓ। ଯେତେ ବି ପାରୁଛ ଲାଇଫ୍କେ ଏନ୍ଜୟ କର। ସେନୁ ଏଟା ହେଠାନୁ ପଲେଇ ଆସ୍ଲୁ। ଆଡ଼େ ପଲାନୁ। ଆମେ ଭାବିଥିଲୁ ଜଲ୍ଦି ସେଠାନୁ ପଲେଇ ଆସ୍ମା ତ ସମଲେଇ ମନ୍ଦିର୍ ଢୁକିକି ବୁଲିକି ପଲାମା। ବାକି ଯେନ୍ ଭିଡ଼ ଥିଲା, ରାସ୍ତା ପୁରା ଜାମ୍, ତ ଆମେ କାହିଁ ଯେଇ ନି ପାରଲୁ, ସେଦିନ ଟାଇମ୍ ହେଇଗଲା। ଆଉ ଯଦି ମୋର୍ ଭିଡ଼ିଓ ଭଲ୍ ଲାଗଲା ତ ଲାଇକ୍, ସବସ୍କ୍ରାଇବ୍ ଆଣ୍ଡ କମେଣ୍ଟ କରିଦେବେ। ଆଉ କିଛି କମି ବି ଥିବା ତ ସେଟା ବି କମେଣ୍ଟ କରିବେ କି ଆଉ ଗୁଟେ ଭିଡ଼ିଓରେ ମୁଇଁ ସେଟା ସୁଧରେଇ ପାରବି। ଚାଲ, ଭିଡ଼ିଓକେ ରଖୁଛେଁ, ଆଉ ଗୋଟେ ଭିଡ଼ିଓରେ ଦେଖା ହେମା। Bye bye. ହଁ, ଆଉ ଗୋଟେ ବି କଥା, କେତେ ଥର କହେଲାନ କହୁଥିବ ନା, ତ ଭଲ୍ ଲାଗଲେ ଲାଇକ୍, ସବସ୍କ୍ରାଇବ୍ ଆଣ୍ଡ କମେଣ୍ଟ କରିଦେବେ ସମସ୍ତେ।